ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ ପିଏମ କିଷାନ ସମ୍ମାନ ନିଧି ଯୋଜନାର 22 ନମ୍ବର କିସ୍ତି 100 ଟଙ୍କା ହିତାଧିକାରୀମାନକୁ ବାଣ୍ଟବେ। ଆସାମର ଗୁଆହାଟୀ ଠାନେ ଗୁଟେ ଖାସ କାର୍ଯ୍ୟକ୍ରମ ଜରିଏ ପ୍ରଧାନମନ୍ତ୍ରୀ ଦେଶର 9 କୋଟି 31 ଲାଖ ଚାଷୀଙ୍କୁ ଡିବିଟି ଜରିଏ ମୋଟ 18,640 କୋଟି ଟଙ୍କା ସାହାଯ୍ୟ ବାଣ୍ଟବେ। କେନ୍ଦ୍ର କୃଷି ଆଉ କୃଷକ କଲ୍ୟାଣ ମନ୍ତ୍ରୀ ଶିବରାଜ ସିଂ ଚୌହାନ ଇ ବାବଦେ ନୂଆଦିଲ୍ଲୀ ନ ଆଏଜ୍ ସାମ୍ବାଦିକମାନକୁ ସୂଚନା ଦେଇଛନ୍। ଯୋଜନା ଥି ଏବ୍ ତକ୍ 4,09,000 କୋଟି ଟଙ୍କା ଚାଷୀମାନକୁ ବଣ୍ଟା ଯାଇଛେ ବୋଲି ମନ୍ତ୍ରୀ ଶ୍ରୀ ଚୌହାନ କହିଛନ୍। ବିଧାନସଭା ନ ଆଏଜ୍ ରନ୍ଧା ଗ୍ୟାସ ଅଭାବ ଆଉ କଳାବଜାର ବିକ୍ରିକେ ନେଇକରି ଗୃହ କାମ ବାଧାପ୍ରାପ୍ତ ହେଇଥିଲା। ସକାଲ ବେଲା ଖାଲି 25 ମିନିଟ ଗୃହର କାମ ଚାଲବାର ସହିତ ଦୁଇଟା ତାରକା ପ୍ରଶ୍ନ ଉପରେ ଆଲୋଚନା ହେଇଥିଲା। ବିରୋଧୀ କଂଗ୍ରେସ ଆଉ ବିଜେଡି ସଦସ୍ୟମାନେ ଜବର କିର୍ଲାଗା କରବାରନୁ ବାଚସ୍ପତି ସୁରମା ପାଢୀ ଗୃହକେ ଉପରବେଲା 4 ବଜେ ତକ୍ ମୁଲତବୀ ଘୋଷଣା କରିଥିଲେ। 4 ବଜେ ଗୃହ କାର୍ଯ୍ୟ ମୂଲ ହେଉନସାର ଭିନ୍ ଭିନ୍ ବିଷୟ ଥି ଆଲୋଚନା କରାଯିବାର ସହିତ ଅନୁସୂଚିତ ଜାତି, ଜନଜାତି ଆଉ ଉନ୍ନୟନ, ସଂଖ୍ୟାଲଘୁ ସମ୍ପ୍ରଦାୟ ଆଉ ପଛୁଆ ବର୍ଗ କଲ୍ୟାଣ ବିଭାଗର ବଜେଟ ଖର୍ଚ୍ଚା ଦାବି ଉପରେ ଆଲୋଚନା ହେଇଥିଲା। ବଜେଟ ଖର୍ଚ୍ଚା ଉପରେ ବିଭାଗର ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ ଭିନ୍ ଭିନ୍ ତଥ୍ୟ ଦେଇଥିଲେ। କେନ୍ଦ୍ର ଆଉ ରାଜ୍ୟ ସରକାରଙ୍କ ତରଫୁ ଚାଲିଥିବା ଜଳ ଜୀବନ ମିଶନ ଯୋଜନା ଜରିଏ ରାଜ୍ୟ ଫି ଗ୍ରାମୀଣ ପରିବାରକେ ସଫା ପିଇବାର ପାଏନ୍ ଯୋଗେଇ ଦେବାର ଦିଗେ ସରକାର ପଦକ୍ଷେପ ନଉଛନ୍ ବୋଲି ପଞ୍ଚାୟତରାଜ ଆଉ ପାନୀୟ ଜଳ ବିଭାଗ ମନ୍ତ୍ରୀ ରବିନାରାୟଣ ନାୟକ କହିଛନ୍। ବିଧାନସଭା ନ ଆଏଜ୍ ବିରୋଧୀ ବିଜେଡି ସଦସ୍ୟଙ୍କ ତରଫୁ ଆଗତ ମୁଲତବୀ ପ୍ରସ୍ତାବ ଉପରେ ଉତ୍ତର ଦେଇକରି ମନ୍ତ୍ରୀ ଶ୍ରୀ ନାୟକ କହିଛନ୍ ଯେ ଗ୍ରାମ ସଭା ଜରିଏ ହର ଘର ଜଳ, ଗ୍ରାମ ପାଣି ପରିମଳ ସମିତି ଆଉ ସରପଞ୍ଚଙ୍କର ଅନୁମୋଦନ ଥି ଘୋଷଣା କରାଯାଉଛେ। ଇଥି ଲୋକମାନେ ପିଇବାର ପାନିର ଉତ୍ସ, ପିଇବାର ପାନିର ମାନ ପରୀକ୍ଷଣ ଆଉ ସୁବ୍ୟବସ୍ଥିତ ଆଉ ଦେଖରେଖ ତକ୍ ସବୁ ଉପରେ ଧ୍ୟାନ ଦିଆଯାଉଛେ। 2024 ମସିହା ଏପ୍ରିଲ ମାସନୁ 6013ଟା ଗାଁକେ ହର ଘର ଜଲ ଘୋଷଣା କରାଯାଇଥିଲା। ଏବ୍ ତକ୍ 11,977ଟା ଗାଁକେ ଯୋଜନା ଥି ସାମିଲ କରାଯାଇଛେ। ସବୁ ଗାଁ ନ ନଲକୁଆଁ କୋଡ଼ା ଯାଇଛେ। ଖରାକେ ନଜର ଥି ରଖିକରି ଇ ବଛର ବି ନଲକୁଆଁ କୋଡ଼ାବାର ଲାଗି ନିର୍ଦ୍ଦେଶ ଦିଆଯାଇଛେ। ଅପହଞ୍ଚ ଇଲାକା ମାନକେ ଏବ୍ ତକ୍ 6171ଟା ସୌର ପ୍ରକଳ୍ପ ଜରିଏ ପାନିର ବ୍ୟବସ୍ଥା କରାଯାଇଛେ ବୋଲି ମନ୍ତ୍ରୀ ଶ୍ରୀ ନାୟକ କହିଛନ୍। ରାଜ୍ୟର ଗରିବ ପରିବାର ମାନକୁ ସାମାଜିକ ସହାୟତା ଯୋଗାଇ ଦେବାର ଲାଗି ମହିଳା ଆଉ ଶିଶୁ କଲ୍ୟାଣ ବିଭାଗ ତରଫୁ ମୂଲ ହେଇଥିବା ମୁଖ୍ୟମନ୍ତ୍ରୀ କନ୍ୟା ବିବାହ ଯୋଜନା ଥି ଆଏଜ୍ କଟକ ଆଉ ସୁନ୍ଦରଗଡ଼ ନ ସାମୂହିକ ବିବାହ କାର୍ଯ୍ୟକ୍ରମର ଆୟୋଜନ କରାଯାଇଥିଲା। କଟକ ନ ଆଏଜ୍ 55 ଯୋଡ଼ା ବିହା ହେଇଛନ୍। ସେନ୍ତା ସୁନ୍ଦରଗଡ଼ ଜିଲ୍ଲା ପ୍ରଶାସନ ତରଫୁ ସହରର ଶଙ୍କର କଲ୍ୟାଣ ମଣ୍ଡପ ନ ହେଇଥିବା ସମୂହ ବିବାହ କାର୍ଯ୍ୟକ୍ରମ ଥି 61ଟା ଯୋଡ଼ି ବିହା ହେଇଛନ୍। କଟକ ନ ସାମୂହିକ ବିବାହ କାର୍ଯ୍ୟକ୍ରମ ଥି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଯୋଗ ଦେଇକରି ଇ ଯୋଜନା ଗରିବ ପରିବାରକେ ଆର୍ଥିକ ସାହାଯ୍ୟ ସହିତ ବାଲ୍ୟ ବିବାହ ଆଉ ଯୌତୁକ ପ୍ରଥା ବିରୁଦ୍ଧ ଗୁଟେ ବରକସ ସାମାଜିକ ପଦକ୍ଷେପ ଆଏ ବୋଲି କହିଛନ୍। ସୁନ୍ଦରଗଡ଼ର ସମୂହ ବିବାହ କାର୍ଯ୍ୟକ୍ରମ ଥି ଜିଲ୍ଲାପାଳ ଡକ୍ଟର ଶୁଭଙ୍କର ମହାପାତ୍ର, ପୌରାଧ୍ୟକ୍ଷା ତନୟା ମିଶ୍ରଙ୍କର ସହିତ ଅଲଗାମାନେ ଉପସ୍ଥିତ ଥିଲେ। ରାଏଜେ ଇହାଦେ ଭରପୁର ମାତ୍ରା ଥି ରନ୍ଧା ଗ୍ୟାସ ଆଉ ତେଲ ମହଜୁଦ ଅଛେ। ଏଥିର୍ ଲାଗି ଲୋକେ ନାଇଁ ଡରବାର୍ କେ ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ରାଜ୍ୟବାସୀଙ୍କୁ ପରାମର୍ଶ ଦେଇଛନ୍। ଗ୍ୟାସ ଆଉ ଇନ୍ଧନର ଉପସ୍ଥିତିକେ ନେଇକରି ବିଭାଗର ଅଧିକାରୀମାନଙ୍କର ସାଙ୍ଗେ ବୈଠକ କରିକରି ମନ୍ତ୍ରୀ ଶ୍ରୀ ପାତ୍ର ଇଟା କହିଛନ୍। ଇ ବାବଦେ ତେଲ କମ୍ପାନୀମାନଙ୍କର ସାଙ୍ଗେ ଆଲୋଚନା ହେଇଛେ ବୋଲି ଭିଲ୍ ମନ୍ତ୍ରୀ କହିଛନ୍। ବୌଦ୍ଧ ଜିଲ୍ଲା ମାଧପୁର ନ ବନ ବିଭାଗ ତରଫୁ ଜଙ୍ଗଲ ନିଆଁ ସଚେତନତା କାର୍ଯ୍ୟକ୍ରମ ହେଇଯାଇଛେ। ରେଞ୍ଜ ଅଧିକାରୀ ଆଶିକ କୁମାର ଡିଗଲଙ୍କର ସଭାପତିତ୍ୱ ଥି ହେଇଥିବା କାର୍ଯ୍ୟକ୍ରମ ଥି ଏସିଏଫ ଆଶିଷ କହଁର ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଖରାଦିନେ ଜଙ୍ଗଲ ନ ଲାଗୁଥିବା ନିଆଁକେ କେନ୍ତା କରି ଆୟତ୍ତ କରାଯିବା, ଜଙ୍ଗଲ ଆଉ ଜୀବଜନ୍ତୁଙ୍କୁ କେନ୍ତା କରି ସୁରକ୍ଷିତ ରଖାଯାଇ ପାରବେ, ଇ ବାବଦେ ଅତିଥିମାନେ ଲୋକମାନଙ୍କୁ ସଚେତନ କରେଇଥିଲେ। ଆପଣମାନେ ଖବର ଶୁନୁଛନ୍ ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି। ଆଏବା 28 ତାରିଖ ଦିନ ଓଡ଼ିଶା ରାଜ୍ୟ ଆଇନଜୀବୀ ପରିଷଦ ସାଙ୍ଗେ ଅନୁବନ୍ଧିତ ରାଜ୍ୟର ସବୁ ଓକିଲ ସଂଘର ନିର୍ବାଚନ ହେବା। ରାଜ୍ୟର 158ଟା ଅନୁବନ୍ଧିତ ଓକିଲ ସଂଘ ତରଫୁ 38,883 ଜଣ ମତଦାତା ଭୋଟ ଦେବେ। ଏଥିର୍ ଲାଗି ରାଜ୍ୟ ଆଇନଜୀବୀ ପରିଷଦ ତରଫୁ ତିଆର ହେଇଥିବା ଚୂଡ଼ାନ୍ତ ଭୋଟର ତାଲିକା ଇ ମାସର 9 ତାରିଖ ଦିନ ସବୁ ଓକିଲ ସଂଘକେ ପଠାଯାଇଛେ। ନିର୍ବାଚନ ପ୍ରକ୍ରିୟାକେ ଫଟିକ୍ ଆଉ ନିରପେକ୍ଷ କରବାର୍ ଲାଗି ନିର୍ବାଚନ ଅଧିକାରୀମାନଙ୍କୁ ନିର୍ବାଚନ ଅଧିନିୟମ ଅନୁସାରେ ଆବଶ୍ୟକ ନିର୍ଦ୍ଦେଶନାମା ଜାରି କରାଯାଇଛେ। ନିର୍ବାଚନ ପ୍ରଚାର ଲାଗି କେନ୍ସି ବ୍ୟାନର, ହୋର୍ଡିଂ ଓକିଲ ସଂଘ କି କୋର୍ଟ ପରିସରନ ଲଗା ନାଇଁ ଯାଏ ବୋଲି ପରିଷଦର ଅଧ୍ୟକ୍ଷ ସୀତାଂଶୁ ମୋହନ ଦ୍ୱିବେଦୀ କହିଛନ୍। ସିଆଡ଼େ ଆଏବା 28 ତାରିଖ ଦିନ ହେବାରକେ ଥିବା ସମ୍ବଲପୁର ଜିଲ୍ଲା ଓକିଲ ସଂଘର କର୍ମକର୍ତ୍ତା ନିର୍ବାଚନ ଲାଗି ଦାଖଲ ହେଇଥିବା ପ୍ରାର୍ଥୀପତ୍ର ଯାଞ୍ଚ ଉତ୍ରୁ ଆଏଜ୍ ପ୍ରାର୍ଥୀ ତାଲିକା ବାହାରିଛେ। ସଭାପତି ପଦ ଲାଗି ହେଉଥିବା ଭୋଟ ଲାଗି ବନ୍ଦିତା ରାଣୀ ମିଶ୍ର, ଚନ୍ଦ୍ର କୁମାର ପୁରୋହିତ, ଚନ୍ଦ୍ରମଣି ଭୂମିଜ, ଦେବଦତ୍ତ ପ୍ରଧାନ, ପ୍ରମୋଦ କୁମାର ସାହୁ ଆଉ ରାଧେଶ୍ୟାମ ପଣ୍ଡା ପ୍ରାର୍ଥୀ ଥିବାର ବେଲେ ଉପସଭାପତି ପଦ ଲାଗି ମିଲନ କୁମାର ମହାରଣା, ରବିରଞ୍ଜନ ପୂଜାରୀ, ରାଧେଶ୍ୟାମ ପଣ୍ଡା ଆଉ ରାଙ୍ଗିଆନାଥ ଷଡ଼ଙ୍ଗୀ ଭୋଟ ଲଢୁଛନ୍। ସାଧାରଣ ସମ୍ପାଦକ ପଦ ଲାଗି ପ୍ରମୋଦ କୁମାର ସରାଫ ଆଉ ପ୍ରବୀଣ କୁମାର ସିଂଦେଓଙ୍କର ଭିତରେ ସିଧା ଲଢ଼େଇ ହେଉଛେ। ସେନ୍ତା ଯୁଗ୍ମ ସମ୍ପାଦକ ପଦବୀ ଲାଗି ଅନିଲ ଜେନା, ରତନଲାଲ ଶର୍ମା ଆଉ ତାରିଣୀଲାଲ ପାଣିଗ୍ରାହୀ ଭୋଟ ଲଢୁଥିବାର ବେଲେ ସହ ସମ୍ପାଦକ ପଦବୀ ଲାଗି ଶ୍ୟାମସୁନ୍ଦର ଗଡ଼ତିଆ, ସୁନିତା ଦାସ ଆଉ ସୁରଞ୍ଜିନୀ ବାରିକ ନିର୍ବାଚନ ମଇଦାନ ଥି ଅଛନ୍। କାର୍ଯ୍ୟକାରୀ କମିଟି ସଭ୍ୟ ଲାଗି ଚାରି ଜଣ ଆଉ ଚାରି ଜଣ ମହିଳା ପ୍ରାର୍ଥୀ ଭୋଟ ଲଢୁଛନ୍। ବୌଦ୍ଧ ଜିଲ୍ଲା ଆଇନ ସେବା ପ୍ରାଧିକରଣ ତରଫୁ ଜିଲ୍ଲାର ମେଣ୍ଢିମାଲ ଠାନେ ମହିଳାଙ୍କର ଅଧିକାର ଆଉ ସୁରକ୍ଷାକେ ନେଇକରି ଗୁଟେ ସଚେତନତା କାର୍ଯ୍ୟକ୍ରମ ହେଇଯାଇଛେ। ପ୍ରାଧିକରଣର ସଚିବ ଶ୍ରଦ୍ଧାଞ୍ଜଳି ରାୟଙ୍କର ଦେଖରେଖ ଥି ହେଇଥିବା କାର୍ଯ୍ୟକ୍ରମ ଥି ମହିଳା ସଶକ୍ତିକରଣ, ମହିଳାଙ୍କର ଲାଗି ଥିବା ଭିନ୍ ଭିନ୍ ଯୋଜନା, ଘରୋଇ ହିଂସା ଆଉ କାର୍ଯ୍ୟସ୍ଥଳନ ଯୌନ ନିର୍ଯାତନା ବାବଦ ଭିନ୍ ଭିନ୍ ଆଇନ ଉପରେ ସଚେତନ କରାଯାଇଥିଲା। ଝାରସୁଗୁଡ଼ା ଜିଲ୍ଲାପାଳ କୁନାଲ ମୋତିରାମ ଚୌହାନଙ୍କର ଅଧ୍ୟକ୍ଷତା ଥି ଜିଲ୍ଲା ସ୍ତରୀୟ ଶିକ୍ଷା ସମୀକ୍ଷା ବୈଠକ ହେଇଯାଇଛେ। ଜିଲ୍ଲାପାଳଙ୍କର ଅଫିସ ପରିସରନ ହେଇଥିବା ଇ ବୈଠକ ଥି ଜିଲ୍ଲାର ଶିକ୍ଷା ବ୍ୟବସ୍ଥା ଥି ସଂସ୍କାର ଆଉ ସ୍କୁଲମାନଙ୍କର ଭିତ୍ତିଭୂମି ବିକାଶ ଉପରେ ବ୍ୟାପକ ଆଲୋଚନା କରାଯାଇଥିଲା। ବୈଠକ ଥି ଜିଲ୍ଲା ଶିକ୍ଷା ଅଧିକାରୀ ଶିକ୍ଷା କ୍ଷେତ୍ର ଥି ହେଇଥିବା ମାସିକ ପ୍ରଗତି ରିପୋର୍ଟ ଉପସ୍ଥାପନ କରିଥିଲେ। ବୈଠକ ଥି ଜିଲ୍ଲା ଶିକ୍ଷା ଅଧିକାରୀଙ୍କର ସହିତ ଜିଲ୍ଲା ସମାଜ ମଙ୍ଗଳ ଅଧିକାରୀ, ଡାଏଟର ଅଧ୍ୟକ୍ଷ, ସବୁ ବିଇଓ ଆଉ ଭିନ୍ ଭିନ୍ ଶିକ୍ଷା ପ୍ରକଳ୍ପର ମୁଖ୍ୟମାନେ ଉପସ୍ଥିତ ଥିଲେ। ଝାରସୁଗୁଡ଼ା ଜିଲ୍ଲାପାଳ କୁନାଲ ମୋତିରାମ ଚୌହାନଙ୍କର ଅଧ୍ୟକ୍ଷତା ଥି ଜିଲ୍ଲା ସ୍ତରୀୟ ବ୍ୟାଙ୍କିଂ ସମୀକ୍ଷା ବୈଠକ ହେଇଯାଇଛେ। ଲିଡ୍ ବ୍ୟାଙ୍କ ତରଫୁ ହେଇଥିବା ଇ କାର୍ଯ୍ୟକ୍ରମ ଥି ଜିଲ୍ଲାନ କାମ କରୁଥିବା ଭିନ୍ ଭିନ୍ ବ୍ୟାଙ୍କମାନଙ୍କର ଋଣ ଦେବାର ସ୍ଥିତି ଆଉ ସରକାରୀ ଯୋଜନାର ସଫଳ ରୂପାୟନ ଉପରେ ଟିକିନିଖି ସମୀକ୍ଷା କରାଯାଇଥିଲା। ବୈଠକ ଥି ଜିଲ୍ଲାପାଳ ଶ୍ରୀ ଚୌହାନ କେନ୍ଦ୍ର ଆଉ ରାଜ୍ୟ ସରକାରଙ୍କର ଭିନ୍ ଭିନ୍ ଜନକଲ୍ୟାଣକାରୀ ଯୋଜନା ଆଉ ସ୍ୱୟଂ ସହାୟକ ଗୋଷ୍ଠୀମାନଙ୍କୁ ଆର୍ଥିକ ସହାୟତା ଦେବାର ଉପରେ ଗୁରୁତ୍ୱାରୋପ କରିଥିଲେ। ଖାସ କରି କିଷାନ କ୍ରେଡିଟ କାର୍ଡ ଆଉ ମୁଖ୍ୟମନ୍ତ୍ରୀ କୃଷି ଉଦ୍ୟୋଗ ଯୋଜନା ଅଧୀନ ଥି ହିତାଧିକାରୀମାନଙ୍କୁ ଜଲଦି ଋଣ ଦେବାରକେ ସେ ବ୍ୟାଙ୍କ ଅଧିକାରୀମାନଙ୍କୁ ନିର୍ଦ୍ଦେଶ ଦେଇଥିଲେ। ଏଲଡିଏମ ଶିରପାଣି ନାୟକଙ୍କର ପରିଚାଳନା ଥି ହେଇଥିବା ବୈଠକ ଥି ଜିଲ୍ଲା ପରିଷଦର ମୁଖ୍ୟ ନିର୍ବାହୀ ଅଧିକାରୀ ବିଶ୍ୱରଞ୍ଜନ ନାୟକ, ଆରବିଆଇ ଏଲଡିଓ ଅନେଟ ଶ୍ରଦ୍ଧା ଟପନୋ, ନାବାର୍ଡ ଡିଡିଏମ ତାପସ ବେହେରା ଆଉ ଏସବିଆଇ ଆରଏସଇଟିଆଇ ନିର୍ଦ୍ଦେଶିକା ନିବେଦିତା ବାରୁଆ ପ୍ରମୁଖ ବୈଠକ ଥି ଉପସ୍ଥିତ ଥିଲେ। ନୂଆପଡ଼ା ଜିଲ୍ଲା ସ୍ତରୀୟ ମାରାଗୁଡ଼ା ଲୋକ ମହୋତ୍ସବ 2026ର ପୋଷ୍ଟର ଉନ୍ମୋଚିତ ହେଇଯାଇଛେ। ଜିଲ୍ଲାପାଳ ମଧୁସୂଦନ ଦାସ ଇ ପୋଷ୍ଟରକେ ଉନ୍ମୋଚନ କରିଛନ୍। ଇ ଉତ୍ସବ ଥି ଏସପି ଅମୃତପାଲ ସିଂ, ଏଡିଏମ ସୁଭାଷ ଚନ୍ଦ୍ର ରୋହିତ, ଖରିଆର ରୋଡ ଏନ୍ଏସି ଅଧ୍ୟକ୍ଷା ଡକ୍ଟର ସୋନିଆ ଜୈନ, ଜିଲ୍ଲା ଓକିଲ ସଂଘ ସଭାପତି କ୍ଷିତୀଶ ଅଶୋକ ବଦନକର ପ୍ରମୁଖ ଉପସ୍ଥିତ ଥିଲେ। ଜମିବାଡ଼ି ବିବାଦକେ ନେଇକରି ହେଇଥିବା ଗୁଟେ ହତ୍ୟାକାଣ୍ଡ ମାମଲାର ବିଚାର କରିକରି ବଲାଙ୍ଗୀରର ଅତିରିକ୍ତ ଜିଲ୍ଲା ଦୌରା ଜଜ୍ ଦୁଇ ଜଣ ଅଭିଯୁକ୍ତଙ୍କୁ ଦୋଷୀ ସାବ୍ୟସ୍ତ କରବାର ସହିତ ଆଜୀବନ କାରାଦଣ୍ଡ ଆଦେଶ ଆଉ 10,000 ଟଙ୍କା ଜରିମାନା କରିଛନ୍। ବଲାଙ୍ଗୀର ଜିଲ୍ଲା ଲୋଇସିଙ୍ଗା ଥାନା ରାମସିଂହା ଗାଁ ଥି ଗଲା 2018 ମସିହା ଥି ଇ ହତ୍ୟା ଘଟଣା ଘଟିଥିଲା। ଅଭିଯୁକ୍ତମାନେ ଟାଙ୍ଗିଆ ଥି ଆକ୍ରମଣ କରିକରି ଚାରି ଜଣକୁ ଲହୁଲୁହାଣ କରିଥିବାର ବେଲେ ଗୁରୁତର ଭାବେ ଆହତ ହେଇଥିବା ନୀଳାଦ୍ରି ତ୍ରିପାଠୀଙ୍କର ଜୀବନ ଯାଇଥିଲା। ସମ୍ବଲପୁରର ନାଟ୍ୟ ଅନୁଷ୍ଠାନ ସମନ୍ୱୟ ସମିତି ନାଟ ନାଟୁଆ ତରଫୁ ଇ ବଛର ଅଭିନେତ୍ରୀ କନକଲତା ମହାନ୍ତିଙ୍କୁ ନାଟ୍ୟ ଭବଭୂତି ସମ୍ମାନ ଆଉ ନାଟ୍ୟ ସଂଗଠକ ମଞ୍ଚସଜ୍ଜା ଶିଳ୍ପୀ ଅଶୋକ କୁମାର ମିଶ୍ରଙ୍କୁ ନାଟ ନାଟୁଆ ସମ୍ମାନ ଥି ସମ୍ମାନିତ କରାଯିବା। ଆଏବା 27 ତାରିଖ ଦିନ ବିଶ୍ୱ ନାଟ୍ୟ ଦିବସ ଉଦେ ସମ୍ବଲପୁରନ ହେବାରକେ ଥିବା ଉତ୍ସବ ଥି ଇ ଦୁଇ ଜଣକୁ ସମ୍ମାନିତ କରାଯିବା ବୋଲି ଅନୁଷ୍ଠାନର ସଂଯୋଜକ ସୂର୍ଯ୍ୟ କୁମାର ପାଣିଗ୍ରାହୀ କହିଛନ୍। ନୂଆପଡ଼ା ଜିଲ୍ଲାର ଖଡ଼ିଆଲର ଆଦର୍ଶ ଡିଗ୍ରୀ କଲେଜର 9 ନମ୍ବର ବାର୍ଷିକ ଉତ୍ସବ ହେଇଯାଇଛେ। କଲେଜର ଅଧ୍ୟକ୍ଷ ଡକ୍ଟର ଅକ୍ଷୟ କୁମାର ସାହୁଙ୍କର ଅଧ୍ୟକ୍ଷତା ଥି ହେଇଥିବା ଇ ଉତ୍ସବ ଥି ଡକ୍ଟର ଫଣୀନ୍ଦମ ଦେଓ ମୁଖ୍ୟ ଅତିଥି, ମେଜର ଡକ୍ଟର ରାମଚନ୍ଦ୍ର ମିଶ୍ର ସମ୍ମାନିତ ଅତିଥି ଆଉ ଡକ୍ଟର ବାସୁଦେବ ସୁନାନୀ ମୁଖ୍ୟ ବକ୍ତା ଭାବେ ଯୋଗ ଦେଇଥିଲେ। ଅଧ୍ୟାପକ ଡକ୍ଟର ଲିଙ୍ଗରାଜ ସାହୁଙ୍କର ସଂଯୋଜନା ଥି ହେଇଥିବା ଇ ଉତ୍ସବ ଥି ସହକାରୀ ପ୍ରଫେସର ରାକେଶ ପାତ୍ର ବାର୍ଷିକ ବିବରଣୀ ପାଠ କରିଥିବାର ବେଲେ ଅଧ୍ୟାପକ ଜୟଶଙ୍କର ଭୋଇ ଧନ୍ୟବାଦ ଦେଇଥିଲେ। ଝାରସୁଗୁଡ଼ା ଜିଲ୍ଲା ସଞ୍ଚୟ ଆଉ ଆର୍ଥିକ ସେବା ବିଭାଗ ତରଫୁ ଗୁଟେ ଆର୍ଥିକ ସାକ୍ଷରତା ଆଉ ଆର୍ଥିକ ଅନ୍ତର୍ଭୁକ୍ତୀକରଣ କାର୍ଯ୍ୟକ୍ରମ ହେଇଯାଇଛେ। ଏଥି OLM ର ଜିଲ୍ଲା ପ୍ରକଳ୍ପ ପ୍ରବନ୍ଧକ ପୁଷ୍ପଶ୍ରୀ ନାୟକ ମୁଖ୍ୟ ବକ୍ତା ଭାବେ ଯୋଗ ଦେଇକରି ମହିଳାମାନଙ୍କର ଆର୍ଥିକ ସ୍ୱାବଲମ୍ବନଶୀଳତା ଆଉ ଆର୍ଥିକ ସାକ୍ଷରତାର ଭିନ୍ ଭିନ୍ ଦିଗ ଉପରେ କହିଥିଲେ। ଅଲଗାମାନଙ୍କର ଭିତରେ ଇଣ୍ଡିଆ ପୋଷ୍ଟ ପେମେଣ୍ଟ ବ୍ୟାଙ୍କର ବରିଷ୍ଠ ଶାଖା ପରିଚାଳକ ହରିଶ ସଜ୍ଜନ, ଅଗ୍ରଣୀ ଜିଲ୍ଲା ପ୍ରବନ୍ଧକ ଶିରପାଣି ନାୟକ, ଝାରସୁଗୁଡ଼ା ମୁଖ୍ୟ ଡାକଘରର ପୋଷ୍ଟମାଷ୍ଟର ପ୍ରତାପ ଚନ୍ଦ୍ର ଭୋଇ ପ୍ରମୁଖ ଆଲୋଚନା ଥି ଭାଗ ନେଇଥିଲେ। ଜିଲ୍ଲା ଆର୍ଥିକ ସେବା ଆଉ ସଞ୍ଚୟ ଅଧିକାରୀ ସୁମନା ପଣ୍ଡା ସ୍ୱାଗତ ଭାଷଣ ଆଉ ଧନ୍ୟବାଦ ଦେଇଥିଲେ। ବିଭାଗର କର୍ମଚାରୀ ହେମକାନ୍ତ ବାଗ ଆଉ ଜଗନ୍ନାଥ ରାଉତ କାର୍ଯ୍ୟକ୍ରମ ପରିଚାଳନା ଥି ସହଯୋଗ କରିଥିଲେ। ଝାରସୁଗୁଡ଼ା ସହରନ ବେଆଇନ ଗ୍ୟାସ ଫିଲିଂ ବେଲେ ବିସ୍ଫୋରଣ ଘଟିକରି ଜଣେ ଜୁଆନ ପିଲା ଗୁରୁତର ଭାବେ ଆହତ ହେଇଛନ୍। ଆହତ ଯୁବକଙ୍କୁ ଗୁରୁତର ଭାବେ ଦୁକାନ ମାଲିକ ଚିକିତ୍ସା ଲାଗି ପଠେଇଛନ୍। ଗଲା କାଏଲ ରାତି 9 ବଜେ ବେହେରାମାଲ ଛକ ପାଖେ ଥିବା ଗୁଟେ ସିଲିଣ୍ଡର ମରାମତି ଦୁକାନ ଥି ବଡ଼ ସିଲିଣ୍ଡରନୁ 5 କେଜି ସିଲିଣ୍ଡରକେ ଗ୍ୟାସ ଭର୍ତ୍ତି କରାଯାଉଥିଲା। ସେତ୍କି ବେଲେ ଗ୍ୟାସ ଲିକ୍ ହେବାର ସହିତ ବଡ଼ ସିଲିଣ୍ଡର ଫାଟି ଯିବାରନୁ ବିସ୍ଫୋରଣ ହେଇଥିଲା। ଆଏବା 24 ଘଣ୍ଟା ଭିତରେ ସମ୍ବଲପୁର, ଝାରସୁଗୁଡ଼ା, ସୁନ୍ଦରଗଡ଼, ଦେବଗଡ଼ ସହିତ ଆଠଟା ଜିଲ୍ଲାର ଗୁଟେ କି ଦୁଇଟା ଜାଗାନ ଧୁକା ଗଡ୍ଡି ସହିତ ହାଲକାନୁ ମଧ୍ୟମ ଧରଣର ବର୍ଷା ହେଇପାରେ। ରାଜ୍ୟର ବାକି ଇଲାକାନ ପାଗ ସୁଖା ରହେବା। ଆଏବା 24 ଘଣ୍ଟା ଭିତରେ ଦିନର ତାପମାତ୍ରା ଆହୁରି 2ନୁ 3 ଡିଗ୍ରୀ ତକ୍ ବଢ଼ିପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଆଏଜ୍ ଝାରସୁଗୁଡ଼ାନ ସବୁନୁ ଅତକା 40.8 ଡିଗ୍ରୀ ତାପମାତ୍ରା ରହିଥିଲା। ଆଜିର୍ ଖବର ଇନ ଶେଷ ହେଲା। ଆପଣଙ୍କର ଇଲାକା ଥି ହେଉଥିବା ସଭା ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ୍ ନମ୍ବର 9437348018କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ୍ କରବାର୍ ଲାଗି ଆମର ୟୁଟ୍ୟୁବ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାର୍‌କେ ଅନୁରୋଧ। ଆଏବା କାଏଲ ଖବର ଫେର୍ ଶୁନି ପାରବେ ରାତି 9 ବଜେ। ଜୁହାର।